Hello friends, welcome Narayan technical. ଆଜି ମୁଇଁ ଆପଣମାନଙ୍କର ଲାଗି ବହୁତ ଦିନ ପରେ ଭିଡ଼ିଓଟେ ଆନିକରି ଆସିଛେଁ, ଯେନ୍ଥିନ୍ କି ଯେନ୍ମାନେ ହାଇସ୍କୁଲ ସାରିକି କଲେଜରେ ଆଡ଼ମିସନ୍ ନେବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ସ୍ପେସିଆଲି ଭିଡ଼ିଓଟା ଆନିଛେଁ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଜାନୁନ୍। ତ ଯେନ୍ମାନେ ବି ତାର୍ ମାନେ +2ରେ ନାଁ ଲେଖାବାର୍ ଲାଗି ଚାହୁଁଛନ୍ ବା ଆଡ଼ମିସନ୍ ନେବାର୍ ଲାଗି ଚାହୁଁଛନ୍, କେନ୍ ଡକୁମେଣ୍ଟସ୍ ଲାଗ୍ବା, କାଣା ଲାଗ୍ବା, ସବୁ ଏଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ କହିଛେଁ। ତ ଏଟାକେ ଦେଖୁନ୍ ଆଉ ଜାନିପାରବେ। ଯେନ୍ତା ଦେଖୁନ୍ କି ଆପଣ 10ଥର ରେଜଲ୍ଟ କିଏ ଖୁସି ଅଛେ, କିଏ ଦୁଃଖ ଅଛେ, ଫେର୍ ଏକ୍ଜାମ୍ ଦେବାର୍ ଲାଗି ଚାହୁଁଛନ୍, ଯାର୍ ଯେନ୍ତା ଚାଲୁଛେ। ଆଉ ଆପଣମାନେ ଯେନ୍ଟା ଚାହୁଁଛନ୍ କି ଯେନ୍ ଯେନ୍ ମାନେ +2 ଆଡ଼ମିସନ୍ କରମୁ, ଇଟା ଯେନ୍ତା କଲେଜକେ ଆସ୍ମୁ, ତ ମୁଇଁ ଆପଣମାନଙ୍କୁ କହିଦଉଛେଁ କି କାଣା କାଣା ଡକୁମେଣ୍ଟସଟା ଲାଗ୍ବା। ଏଇ ଜାଗାରେ ଦେଖିଦଉନ୍, ମୁଇଁ ତାକେ ଲାଇଭ୍ ବି ଦେଖେଇଦେମି ହେଲା। ତ ହେଲା documents required for the admission student ଲେଖିଛେଁ, 10th marksheet ଲାଗ୍ବା, ଯେନ୍ଟାକି certificate, high school leaving certificate ଦେବେ ତୁମର, SCL, conduct certificate, caste, resident, income, Aadhaar card ଆଉ ପାସବୁକ୍ ଫଟୋ ଲାଗ୍ବା, ଯେନ୍ଟାକି ତମକୁ ଧରିକରି ଆବାର୍ ପଡ଼ବା କଲେଜକେ। ଦେଖ, ଇନ ଏଇ ଜାଗାରେ ତୁମର ମାର୍କସିଟ୍ଟା ଏନ୍ତା ରହିଥିବା 10ଥର, ଯେନ୍ଟାକି ଆପଣମାନଙ୍କୁ ଏବେ ମିଲିଯିବା କେତେ ଦିନ ପରେ। ତ ଇ ଟାଇପ୍ର ଥିବା ତମର ରେସିଡେଣ୍ଟ ସାର୍ଟିଫିକେଟ୍ଟା, ଇଟା ଯେନ୍ଟାକି କେନ୍ତା କରି ବନାମା ବା କାଷ୍ଟ ସାର୍ଟିଫିକେଟ୍ଟା ଦିଆହେଇଛେ। ତ ଆପଣ ଇଟା ମାନେ ଜାନିପାରବେ, ଇଟା ହଉଛନ୍ ଆମର ଇନକମ୍ ସାର୍ଟିଫିକେଟ୍। ତ ମୁଇଁ ଜଣେକର ଆପଣଙ୍କୁ ଦେଖେଇ ପାରିଛେଁ କେନ୍ତା କରି କାଣା କରିବେ, ଆଉ ଏଇ କାଷ୍ଟ ଇନକମ୍ ରେସିଡେଣ୍ଟ ବି କେନ୍ତା କରି ଆପ୍ଲାଏ କରିବେ, ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ବତାମି। ତ ନିଜର ମୋବାଇଲରେ ହିଁ କରିପାରବେ ଆଉ ସେଟା ନିଜେ ପାଇପାରବେ, ସେଟା ନେକ୍ସଟ ଭିଡ଼ିଓରେ ପାଇମା। ଦେଖ, ମୁଇଁ ଆପଣଙ୍କୁ ତିନିଟା ସାର୍ଟିଫିକେଟ୍ ଏ ଜାଗାରେ ଦେଖେଇଦେନି ହେଲା। ପାସବୁକ୍ ଫଟୋ ଲାଗ୍ବା ହେଲା, ଜଣେକର ମୁଇଁ ନେଇକି ଦେଖେଇ ଦଉଛେଁ। ଏଟା ପାସବୁକ୍ ଫଟୋଟା ଲାଗ୍ବା, ତିନି ଚାର୍ କପି ନେଇଥିବ, ଏଇ ଜାଗାରେ ବହୁତ ଦେଖେଇ ଦେଇଛେଁ ମୁଇଁ, ଯେହେତୁ ଆପଣଙ୍କୁ ବୁଝବାର୍ ଲାଗି ଭଲ୍ ହେବା। ଆଉ ଆଧାର କାର୍ଡ଼ଟା ନେବେ, ନିଜର ଆଧାର କାର୍ଡ଼ଟା ନେଇଥିବେ, କାହିଁକି ଜେରକ୍ସ ମାଗି ଦେସନ୍ ଆଜିକାଲି, ସବୁ ନେସେସରି ହେଇଗଲାନ, ଆଧାର କାର୍ଡ଼ ମାଗୁଛନ୍। ଭିଡ଼ିଓ ଆପଣମାନଙ୍କର ଲାଗି ଏନ୍ଜୟେବୁଲ୍ ହେଇଥିଲେ ବା ଏନ୍ଜୟଫୁଲ୍ ହେଇଥିଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। Thank you. ଫେର୍ ନେକ୍ସଟ ଭିଡ଼ିଓରେ ମିଲମା। ମୁଇଁ ଆପଣମାନଙ୍କୁ ଏଇ ରେସିଡେଣ୍ଟ ଇନକମ୍ ସାର୍ଟିଫିକେଟ୍ଟା କେନ୍ତା କରି ଅନଲାଇନ୍ କରମା ନିଜର ମୋବାଇଲରେ, ସେ ବାବଦରେ ନେଇକରି ଆସ୍ମି।